ହାଏ ଫ୍ରେଣ୍ଡସ୍, ତ ଆଜିର୍ କ୍ଲାସ୍ ମୁଇଁ ଷ୍ଟାର୍ଟ କରୁଛେଁ। ତ ଯେତେ ବି ଷ୍ଟୁଡେଣ୍ଟ ଇ କ୍ଲାସ୍ ଦେଖୁଛନ୍, ସବକେ ମୋର୍ ତରଫରୁ ଜୟ ହିନ୍ଦ, ଜୟ ଭାରତ। ଆଜି ଆମେ ପଢ଼ମା ଟାଇମ୍ ଆଣ୍ଡ ୱାର୍କର। ଆଜି କେତେଟା କ୍ୱେଶ୍ଚିନ୍ ମାନେ ଷ୍ଟାର୍ଟ କର୍ମା। ଆଜି ଟିକେ ଲେଭେଲ୍ ଟିକେ ବଢ଼ା ହେବା ଆଜି। ଠିକ୍ ଅଛେ, ଚାଲ ମୁଇଁ ଷ୍ଟାର୍ଟ କରୁଛେଁ, ହେଲା। ଆରୁ ଗୁଟେ ଜିନିଷ୍ ପିଲାମାନେ, ଯେତେ ବି କ୍ଲାସ୍ କରାହଉଛେ, ତ ଏଇ ଜିନିଷ୍କେ ମୁଇଁ କାଣା କର୍ମି, ନେକ୍ସଟ କେଭେ ଗୁଟେ ସବୁ ରିଭିଜନ୍ କ୍ଲାସ୍ରେ ଇନର୍ କେତେଟା କ୍ୱେଶ୍ଚିନ୍ ମାନେ ମୁଇଁ ମିଶେଇ କରି ରିଭିଜନ୍ ସେନେ ଗୁଟେ ଦେମି ମୁଇଁ। ରିଭିଜନ୍ କଲା ଟାଇପ୍ର ଗୁଟେ କର୍ମି କ୍ଲାସ୍ ନେକ୍ସଟ, ବୋଲେ ରବିବାରକେ ରବିବାର ସେନ୍ତା କ୍ଲାସ୍ଟେ କର୍ମି ମୁଇଁ। ବୁଝିହେଲା? ଠିକ୍ ଅଛେ, ମୁଇଁ କ୍ଲାସ୍ ଷ୍ଟାର୍ଟ କରୁଛେଁ। ଆର୍ ମୁଇଁ ଯେତେ ବି କ୍ଲାସ୍ ମାନେ କରୁଛେଁ, ଇଟାକେ ଆର୍ ପାରେ ଆର୍ ପାରେ କରବାକେ, ପ୍ରାକ୍ଟିସ୍ କରବାକେ ପଡ଼ବା, ବାରମ୍ବାର କରବାକେ ପଡ଼ବା ସେନ। ବୁଝିହେଲା? ଠିକ୍ ଅଛେ। ଆଜି ଆମର ଫାର୍ଷ୍ଟ କ୍ୱେଶ୍ଚିନ୍ କାଣା? ଦେଖ, ଭଲସେ ଦେଖ ପିଲାମାନେ, କ୍ୱେଶ୍ଚିନ୍ କାଁ ବୋଲଛେ ଏଟା? A can do a work in 2 hours, B do the three times of this work in 8 hours and C in 8 hours. If they work together, then in how many days the work will be complete? ବୁଝିହେଲା? କ୍ୱେଶ୍ଚିନ୍ କାଁ ବୋଲଛେ? ଏଟାକେ, ଏ କ୍ୱେଶ୍ଚିନ୍କେ ଫାର୍ଷ୍ଟ ନିଜର ଭାଷାନେ ବୁଝମା। କାଁ ବୋଲଛେ କ୍ୱେଶ୍ଚିନ୍ ଯେ ଦେଖ, A can do a work in 2 ଘଣ୍ଟା, ବୋଲେ A ବୋଲିକରି ଗୁଟେ ଲୋକଟେ ଅଛି, ଯିଏ କି ଗୁଟେ କାମକେ 2 ଘଣ୍ଟାନେ କରିପାରୁଛେ, ହେଲା। B do the three times of this work in 8 hours. B କାଣା କରୁଛେ? ତିନ୍ ଗୁଣା କାମ କରୁଛେ। କେତେ ଘଣ୍ଟାନେ? ତା ତିନ୍ ଗୁଣା କାମ କରୁଛେ 8 ଘଣ୍ଟାନେ। A ଗୁଟେ କାମକେ 2 ଘଣ୍ଟାନେ କଲା, ଆର୍ B କାଣା କଲା? ତା ତିନ୍ ଗୁଣା କାମ କଲା 8 ଘଣ୍ଟାନେ, ବୁଝିହେଲା? ଆରୁ C ସେ କାମକେ 8 ଘଣ୍ଟାନେ କରିପାରୁଛେ। ଯଦି ବି ସେମାନେ ଦୁଇ ଲୋକ୍ ମିଶିବେ, ତେବେ କେତେ ଦିନେ ସେ କାମ କମ୍ପ୍ଲିଟ୍ ହେଇପାରବା ବୋଲେ ସରିପାରବା ବୋଲଛେ। ବୁଝିହେଲା? ଆର୍ ପାରେ କହିଦଉଛେଁ। A ଗୁଟେ କାମକେ କଲା 2 ଘଣ୍ଟାନେ, B କାଣା କରୁଛେ, ତାର୍ ତିନ୍ ଗୁଣା କାମ କରୁଛେ 8 ଘଣ୍ଟାନେ, ଆର୍ C କାମ କରୁଛେ 8 ଘଣ୍ଟାନେ। ଯଦି ସେ ଦୁଇ ଲୋକ୍ ମିଶବେ ବୋଲେ କେତେ ଦିନେ କାମ କମ୍ପ୍ଲିଟ୍ ହେଇପାରବା, ସରିପାରବା ବୋଲଛେ। ଚલો, ଏଇ କ୍ୱେଶ୍ଚିନ୍ କର୍ମା। ଫାର୍ଷ୍ଟ କାଣା? ଫାର୍ଷ୍ଟ ହଉଛେ ଲେଖମା ତଲକେ ତଲ। ଏନେ କାଣା ଦେଇଛେ? A, B, C ତିନଟା ଦେଇଛେ, A, B, C ତିନଟା ଲେଖିଦେମା। A, B, C ତିନଟା ଲେଖିଦିଅ। ତାପରେ A ତଲେ କେତେ ଘଣ୍ଟା? 2 ଘଣ୍ଟା। B ତଲେ କେତେ? B ଟା ପଛେ ଲେଖମା। ଏବେ C କେତେ? 8 ଘଣ୍ଟା। C 8 ଘଣ୍ଟା। ଏବେ B ଟା ଟିକେ ବାହାର କରିଦେମା ପିଲାମାନେ। ଦେଖ, ଏବେ ଏଟା B କାଣା କଲା? ତିନ୍ ଗୁଣା କାମ କରୁଛେ କେତେ ନା 8 ଘଣ୍ଟା କରୁଛେ। ଏବେ ଗୁଟେ ଗୁଣା କାମ କରବା କେତେ ନା? 8/3 ଘଣ୍ଟା ନା। ବୁଝିପାରିଲ ତ ଏଇଟା? ଏବେ B ର କେତେ କାମ ବାହାରିଲା ଏଇଟା? 8/3 ଘଣ୍ଟା। ଲେଖିଦେମା ଏଇନା 8/3 ଘଣ୍ଟା। ବୁଝିହେଲା ନା? ଦେଖ, ମୁଇଁ କାଣା ମାନେ ଇନେ ଦେଇଛେ, B ତା ତିନ୍ ଗୁଣା କାମ କରୁଛେ 8 ଘଣ୍ଟା ନେ, B ତିନ୍ ଗୁଣା କାମ କଲା 8 ଘଣ୍ଟା ନେ, ଗୁଟେ ଗୁଣା କାମ କରବା କେତେ ଘଣ୍ଟା ନେ? 8/3। ମୁଇଁ ଆଗରୁ କହିଛେ ଯେ ଅଧିକା ଦେଇଥିବାର ଗୁଟେ ଯଦି ବାହାର କରବ ବୋଲେ ହରଣ ହେବା ବୋଲିକରି। 8/3 ଘଣ୍ଟା, B ଜାଗାନେ ଲେଖିଦେନା କେତେ? 8/3। ବୁଝିହେଲା ଏବେ? ଠିକ୍ ଅଛେ। ଦେଖ, ତାପରେ ଏଇ ତିନ୍ ଲୋକର LCM ନେଇଯିମା, ମାନେ ତିନ୍ ଲୋକର LCM ନେଲେ କେତେ ହେବା? ହଁ, ଦେଖ, ଆର୍ ଗୁଟେ ଜିନିଷ୍ ଦେଖ, ଇନେ କାଣା ଅଛେ? ଇନେ 2 ଅଛେ, ଇନେ 8/3 ଅଛେ, ଇନେ 8 ଅଛେ। ତ ଏବେ ଆମେ କେନ୍ତାର LCM ନେମା? ଯେତେବେଲେ ବି ଏନ୍ତା ଗୁଟେ ଭଗ୍ନ ସଂଖ୍ୟା ଦେଇଥିବା, ବିଭାଜ୍ୟ ସଂଖ୍ୟା ଗୁଟେ ଦେଇଥିବା, ସେତେବେଲେ ତମେ କାଣା କରବ? ଇ ଉପରର ସଂଖ୍ୟାକେ LCM ନେବ, ତଲଟାକେ ଛାଡ଼ିଦେବ, ଆର୍ ତମେ ଇ ଉପରର ସଂଖ୍ୟାକେ ତମେ LCM ନେବ, ହେଲା। ଏବେ ଆମେ କେତେ କେତେକେ LCM ନେମା? 2, 8 ଆର୍ 8। 2, 8 ଆର୍ 8, ଇ ତିନଟାକେ ଆମେ LCM ନେଇଯିମା, ହେଲା। LCM ନେଲେ କେତେ ହେବା ପିଲାମାନେ ଏଟା? 2 ଏକେ 2, 2 ଚଉ 8, 2 ଚଉ 8, 2 ଦୁନେ 4, 2 ଦୁନେ 4, 2 ଦୁନେ 4, 8 ଦୁନେ କେତେ? 16। 16 ବାହାରିଲା କି ନାଇଁ? ହେଲେ ମୁଇଁ ତମକୁ କହିଥିନି, ଏନ୍ତାରେ ଯଦି କରବ ବୋଲେ ଟାଇମ୍ ଲାଗ୍ବା, ସେଥିର୍ ଲାଗି ମୁଇଁ କେତେ ଲେଖ୍ମି ଇନେ LCM? 8 ଏକା ଲେଖ୍ମି। କାଁ ହେଲା ଯେ 8 ଲେଖ୍ମି? 8, 8, 8 ଖେନ୍ଦାନେ ବି 8 ଅଛେ, 8 ଖେନ୍ଦାନେ 8 ଅଛେ, 2 ଖେନ୍ଦାନେ ବି 8 ଅଛେ, ହେଥିର୍ ଲାଗି 8 ଏକା LCM ନେନି। ତ 16 LCM ନେଲେ ବି ରାଇଟ୍ ହେବା, କିଛି କଥା ନାଇଁ ସେ। ହେଲା, ଟିକେ ଅଧିକା ଇଟା ହେବା। ଆର୍ ମୁଇଁ ନେକ୍ସଟ କରିଦେମି, ମୁଇଁ 16 ନେଇକରି ବି LCM କରମି, ଆନ୍ସର୍ ସେ ସେମ୍ ଏକା ଆନ୍ସର୍ ବାହାରିବା, ଦେଖବା। ହେଲା, ଠିକ୍ ଅଛେ, ମୁଇଁ 8 ନେଇକରି କରୁଛେ, 8 ନେଲେ ଜଲ୍ଦି ହେବା। 2 ଚଉ 8, 8 ଏକେ 8, 8 ଏକେ 8। ଇ ଯେନ୍ 1, ଇ ଯେନ୍ 1 ଆର୍ ଇ ଯେନ୍ 4 ବାହାରିଲା, ଇଟା କାଁଟା? ଇ A ର 4 ହଉଛେ ଗୁଟେ ଦିନର କାମ, B ର 1 ହଉଛେ ଗୁଟେ ଦିନର କାମ, C ର 1 ହଉଛେ ଗୁଟେ ଦିନର କାମ। ଇ ଜିନିଷ୍ ମାନେ କେନ୍ତାର ବାହାରିଲା, ଇଟା ମୁଇଁ ନେକ୍ସଟ କ୍ଲାସ୍ ବୋଲେ ଇତାର ଆଘର ଯେନ୍ କ୍ଲାସ୍ କରିଥିଲି, ସେନ ମୁଇଁ ଡିଟେଲ୍ସରେ ବତେଇ ଦେଇଛେଁ। ଯେନ୍ ଯେନ୍ ମାନେ ନି ଜାନବା, ସେ କ୍ଲାସ୍ ଦେଖି ନି ଯିବ। ହେଲା। ଆର୍ ଇ 8 ହଉଛେ କାଣା? ଇଟା ହଉଛେ ଟୋଟାଲ ୱାର୍କ। ଇଟା ମୁଇଁ ଆଗରୁ ବି କହିଛେଁ ତମକେ, ଟୋଟାଲ ୱାର୍କ। ବୁଝିହେଲା? ଏବେ କାଣା ବୋଲଛେ କ୍ୱେଶ୍ଚିନ୍, କାଁ ବୋଲଛେ, ଯଦି ସେମାନେ ମିଶବେ ତାକର ବୋଲେ କେତେ ଦିନେ କାମ ସରି ପାରେ ବୋଲଛେ। ଇ ତିନଟାକେ ଏବେ ମିଶେଇ ଦେମା ଆମେ, A plus B plus C। ତିନ୍ ଲୋକର ଗୁଟେ ଦିନର କାମ କେତେ ହେବା? A ର ଗୁଟେ ଦିନର କାମ କେତେ? 4। B ଗୁଟେ ଦିନର କାମ କେତେ? 1। C ଗୁଟେ ଦିନର କାମ 1। 4 1 5 1 6। ନା, ସରି, ସରି, ଟିକେ ଭୁଲ ହେଇଗଲା ପିଲାମାନେ, ଭୁଲ ହେଇଗଲା ଟିକେ, ମୁଇଁ LCM ବାହାର କରବାଟା। ଆର୍ ଗୁଟେ ଜିନିଷ୍ ଏବେ ଟିକେ ଭଲ୍ କରି ଦେଖ, ଏଟା ଟିକେ ମିଷ୍ଟେକ୍ ହେଇଗଲା। ହେଲା। ଦେଖ, ଏବେ ଗୁଟେ ଜିନିଷଟା ଦେଖ ଏଇଟା। ଏବେ ଇ A ର ଗୁଟେ ଦିନ 4 କେନ୍ତାର ବଢ଼ଲା ଜିନିଷ ତ, A ଗୁଟେ ଦିନେ, ଏ 2 ଦିନେ 4 କାମ କଲା, ଗୁଟେ ଦିନେ କେତେ କାମ କରଛେ? ଏହେ। ଏ କାଣା କଲା? 2 ଦିନେ 8 କାମ କରୁଛେ, ଗୁଟେ ଦିନେ କେତେ କାମ କରବା? 8/2 ସମାନ 4। ଏବେ ଇ 4କେ କେନେ ଲେଖା ହେଲା? ଇନେ ଲେଖା ହେଲା। ସେନ୍ତା ଆମେ B ରଟା ବ୍ୟବହାର କର୍ମା, B। ଇନେ ଟିକେ ଅଲଗା ହେଇଯିବା ଦେଖ, ଯେହେତୁ ଇନେ ଭଗ୍ନ ସଂଖ୍ୟା ଦେଇଛେ। ଏବେ B କାଣା କରୁଛେ? 8/3 କାମ କରୁଛେ। କେତେରେ? 8 ଘଣ୍ଟା ନେ। ନାଇଁ, ନାଇଁ, ନାଇଁ। 8/3 ଘଣ୍ଟା ନେ କେତେ କାମ କରୁଛେ? 8 କାମ କରୁଛେ। ଏବେ 1 ଘଣ୍ଟା ନେ କେତେ କାମ କରବା B? 8/3। ଏବେ ବୁଝି ହେଲା ନା? B କାଣା କଲା? 8/3 ଘଣ୍ଟା ନେ 8 କାମ କଲା, ଟୋଟାଲ କାମ 8, 8/3 ନେ 8 କାମ କଲା। 1 ଘଣ୍ଟା ନେ କେତେ କାମ କଲା? 8 ହରଣ 8/3, ଇଟା ମୁଇଁ ଆଗରୁ ବି କହିଛେ। ଏବେ ଯେତେବେଲେ ତିନଟା ହରଣ ଏନ୍ତା ଯଦି ଥିଲା ବେଲେ କାଣା କରବ ତମେ ମାନେ? 8, 8/3 ଅଛେ କି ନି? ଏବେ କାଣା କରବ? ଇ 3କେ ଉପରକେ ଧରିକରି ପଲାବ ଆର୍ ଗୁଣନ କରିଦେବ 8 ସାଙ୍ଗେ। 8 ଗୁଣନ 3/8। 8 ଆର୍ ଦୁଇଟା କଟିଗଲେ କେତେ ହେଲା? 3କେ 3 ରହେଲା। B ର ଗୁଟେ ଦିନର କାମ କେତେ? 3। ବୁଝିହେଲା? ଏବେ ଏଇ ଗୁଟେ ଜିନିଷ ଟିକେ ମିଷ୍ଟେକ୍ କରିଦେଇଥିଲି ମୁଇଁ। ଆରୁ C ର ଗୁଟେ ଦିନର କାମ 1, 8 ଏକେ 8। ବୁଝିହେଲା ଏବେ କେନ୍ତା ହେଲା କାଣା ଯେ? ଇ ଜିନିଷ୍ ପିଲେ ମୁଇଁ ଏବେ ଲିଭେଇ ଦଉଛେଁ। ତ ତମେ ଯଦି ଭିଡ଼ିଓ ଦେଖି ଦେଖି ନୋଟ୍ ବନାବ ପିଲାମାନେ, ଯଦି ଯେ ଯେ ନୋଟ୍ ବନଉଛ ବେଲେ। ତାପଛେ କାଣା କରାହବା ଏଟା? ଏବେ ଇ ତିନ୍ ଲୋକର୍ ମିଶେଇ କରି କାମ କରେଇଦେମା ଇ ତିନ୍ ଲୋକକେ। A plus B plus C ର ଗୁଟେ ଦିନର କାମ କେତେ? A ଗୁଟେ ଦିନେ କେତେ କାମ କଲା? 4 କାମ କଲା। B ଗୁଟେ ଦିନେ କେତେ କାମ କଲା? 3 କାମ କଲା। C ଗୁଟେ ଦିନେ 1 କାମ କଲା। କେତେ ବଢ଼ଲା ଏଟା? 4 3 7 1 8। ବୁଝିହେଲା? A plus B plus C, ଇ ତିନ୍ ଲୋକ୍ ମିଶିକରି ଗୁଟେ ଦିନେ 8 କାମ କରୁଛନ୍। ଟୋଟାଲ କାମକେ କେତେ ଦିନେ କରବେ? ଟୋଟାଲ କାମକେ, ଟୋଟାଲ କାମ କେତେ? 8। 8 ବାଇ କେତେ? 8। ଟୋଟାଲ କାମ ହଉଛେ 8। ଇମାନେ ଗୁଟେ ଦିନେ କରି ପାରଛନ୍ 8 କାମ ତିନ୍ ଲୋକ୍ ମିଶିକରି। ଟୋଟାଲ କାମ କେତେ ଦିନେ କରି ପାରବେ? 8/8 ସମାନ 1, 1 ଘଣ୍ଟାରେ। ଆନ୍ସର କେତେ ବାହାରିଲା? 1 ଘଣ୍ଟା ଆନ୍ସର୍ ବାହାରିଲା। ଠିକ୍ ହେଲା, ବୁଝିପାରିଲ? ମୁଇଁ ଆର୍ ପାରି ଟିକେ ରିପିଟ୍ କରିଦଉଛେଁ ପିଲାମାନେ। ଦେଖ, କ୍ୱେଶ୍ଚିନ୍ କାଁ ବୋଲିଥିଲା? ଏ ଗୁଟେ କାମକେ 2 ଘଣ୍ଟା ନେ କରି ପାରଲା, ବି ସେ ଆମର ତିନ୍ ଗୁଣା କାମ କରୁଛେ 8 ଘଣ୍ଟା ନେ, ବି ତାର୍ ତିନ୍ ଗୁଣା କାମ 8 ଘଣ୍ଟା ନେ କରି ପାରଲା, ଆର୍ ସି ସେ କାମ କରବାକେ 8 ଘଣ୍ଟା ଲାଗୁଛେ। ଯଦି ସେମାନେ ତିନ୍ ଲୋକ୍ ମିଶିଲେ ବୋଲେ କେତେ ଦିନେ କାମ ସରି ପାରବା ବୋଲଛେ। ଆମେ କାଣା କନା, ଏ, ବି, ସି ତିନିଟା ଲେଖିଦେନା, ଏ ଯେତେ ଯେତେ ଟାଇମ୍ କରିଥିଲେ ସେ କାମ ତାକର୍ ଠାନେ ଲେଖିଦେନା ଆମେ। ତାପରେ ପଛେ କାଣା କନା, 2ର ଆର୍ 8/3 ଆର୍ 8, ଇ ତିନ୍ ଲୋକର LCM ନେନା। ଯେତେବେଲେ ଭଗ୍ନ ସଂଖ୍ୟା ଥିବା, ତାର ଉପର ସଂଖ୍ୟାକେ ତମେ LCM ନେବ, ତଲଟାକେ ଛାଡ଼ିଦେବ। 2, 8, 8ର LCM ନେଲେ କେତେ ବି ହେଲା? 8 ଏକା LCM ହେଲା, ବୁଝିହେଲା? 8 ଯେତେବେଲେ LCM, କାଣା କନା ଆମେ? ଏବେ 2କେ ଆର୍ 8କେ ହରଣ କନା, କେତେ ବି ହେଲା? 4 ବି ହେଲା। ଇ 4 କାଣା? ଏର ଗୁଟେ ଦିନର କାମ। ଏବେ ଆମେ କାଣା କନା? 8 ବିଭକ୍ତ 8/3 କନା। 8 8 କଟିଗଲା କେ 3 ହେଲା। ଇ 3 ହଉଛେ କାଣା? ବିର ଗୁଟେ ଦିନର କାମ। 8/8 ହରଣ କରିଦେନା, 1 ବି ହେଲା। ଇ 1 କାଣା? ସିର ଗୁଟେ ଦିନର କାମ। ଏବେ ଇ ତିନ୍ ଲୋକ୍ ମିଶିକରି ଆମେ କାମ କରିଦେମା। A plus B plus C ଗୁଟେ ଦିନେ କେତେ କାମ କରବେ? 4, 3, 7, କେତେ? 8 ବି ହେଲା। ଏବେ ଟୋଟାଲ କାମ ସମାନ କେତେ? ଏମାନେ ଗୁଟେ ଦିନେ 8 କାମ କରି ପାରବେ। ଟୋଟାଲ କାମ କେତେ? 8। ସେଟା କେତେ ଦିନ କରବେ? 8/8 ସମାନ 1। 8 8 କଟଲା, 1 ହେଇଗଲା, 1 ଘଣ୍ଟା ନା। ବୁଝିହେଲା ଏବେ? ଠିକ୍ ଅଛେ। ହେଲେ ବି ଯଦି କାଣା ଡାଉଟ୍ ହେଲା ବୋଲେ କମେଣ୍ଟ ସେକ୍ସନରେ କହିଦେବ, ମୁଇଁ ନେକ୍ସଟ କ୍ଲାସ୍ ଦେଖିଦେବି। ଏବେ ତାର ନେକ୍ସଟ କ୍ୱେଶ୍ଚନ୍ ଦେଖମା ଆମେ। ଦେଖ, ନେକ୍ସଟ କ୍ୱେଶ୍ଚନ୍ କାଁ ବୋଲଛେ, ଫାର୍ଷ୍ଟ ଟିକେ ବୁଝମା କ୍ୱେଶ୍ଚନ୍‌କେ, କାଁ ବୋଲଛେ ସେ କ୍ୱେଶ୍ଚନ୍ ଯେ। A can do any work in 20 days and B in 5 days. If C takes as much time as A and B together takes, then in how many days they can complete the whole work? ତ ଇ କ୍ୱେଶ୍ଚନ୍ କାଁ ବୋଲଛେ ପିଲାମାନେ, ଦେଖ, ଏ ବୋଲିକରି ଗୁଟେ ଲୋକଟେ ଅଛେ, ସେ କାଁ କରୁଛେ, ଏ ଗୁଟେ କାମକେ କରବାକେ 20 ଦିନ ଲାଗୁଛେ ଆର୍ ବିକେ 5 ଦିନ ଲାଗୁଛେ। ଏତେ ଦୂର ତକ୍ ବୁଝିପାରଲ? ଏକେ ସେ କାମ କରବାକେ କେତେ ଦିନ ଲାଗୁଛେ? 20 ଦିନ ଲାଗୁଛେ। ଆର୍ ବିକେ ସେ କାମ କରବାର୍ ଲାଗି 5 ଦିନ ଲାଗୁଛେ। ତାପରେ ସେ କାଁ ବୋଲଛେ କ୍ୱେଶ୍ଚନ୍, if ବୋଇଲା ଯଦି, if C takes as much time as A and B together takes, ତ ଯଦି ସି କାଁ କରୁଛେ, ସି ସେତେ ଟାଇମ୍ ନଉଛେ, ଯେତେ ଟାଇମ୍ କି ଏ ଆଣ୍ଡ ବି, ଏ ଆର୍ ବି ଦୁଇ ଲୋକ୍ ମିଶିକରି ନଉଛନ୍, ଦେନ୍ ବୋଇଲେ ତେବେ କେତେ ଦିନେ ସେମାନେ ମିଶିକରି ସେ କାମକେ ସରେଇ ପାରବେ ବୋଲଛେ। କ୍ୱେଶ୍ଚନ୍‌କେ ଆର୍ ପାରେ ମୁଇଁ ରିପିଟ୍ କରିଦଉଛେଁ। ଦେଖ, ଏ ଗୁଟେ କାମ କରବାକେ 20 ଦିନ ଲାଗୁଛେ, ବି ସେ କାମ କରବାକେ 5 ଦିନ ଲାଗୁଛେ। ଯଦି ସି କାଣା କରୁଛେ, ଏ ଆର୍ ବି ମିଶିକରି ଯେତେ କାମ କରୁଛନ୍, ସି ଏକଲା ଏକା ଯଦି ସେତେ କାମ କରୁଛେ, ବୁଝିହେଲା ନା? ଏ ଆଣ୍ଡ ବି, ଏ ଆର୍ ବି ମିଶିକରି ଯେତେ କାମ କରୁଛନ୍, ସି ଏକଲା ଏକା ଯଦି ସେତେ କାମ କରୁଛେ ବୋଇଲେ କେତେ ଦିନେ ସେ କାମକେ ସରେଇ ପାରବେ ବୋଲଛେ। ବୁଝିହେଲା ଏବେ? ଠିକ୍ ଅଛେ, ଚାଲ ଏବେ କ୍ୱେଶ୍ଚନ୍ କର୍ମା। ଫାର୍ଷ୍ଟ ଆମେ ଲେଖିଦେମା, ଇନେ ଏ, ବି, ସି ତିନିଟା ଦେଇଛେ, ତ ଆମେ ଫାର୍ଷ୍ଟ କାଣା କର୍ମା? ଏ ଆର୍ ବି ଦୁଇ ଲୋକଟା ବାହାର କର୍ମା, ତାର୍ ପଛେ ସିଟା ବାହାର କର୍ମା ଆମେ। କାଁ ହେଲା ଯେ ବୋଇଲେ ଏ ଆର୍ ବି ବାହାର କଲେ ତ ସେ ସିଟା ବାହାରିବା। ଦେଖ ଏବେ। ଫାର୍ଷ୍ଟ ଆମେ ଇନେ ଲେଖିଦେମା ପିଲାମାନେ, ଏ, ବି। ଏ କେତେ ଦିନ, ଏ କାମ କରବାକେ 20 ଦିନ ଲାଗୁଛେ, ଆର୍ ବିକେ ସେ କାମ କରବାକେ 5 ଦିନ ଲାଗୁଛେ, ହେଲା। ଦୁଇ ଲୋକକେ LCM ନଉ, ଲସାଗୁ ନେଇକରି ବାହାର କରିଦେମା। 20 ଆର୍ 5 ଲସାଗୁ କେତେ ହେବା? 20 ଏକା ହେବା। କାଁ ହେଲା ଯେ ବୋଇଲେ 20 20 ଖେନ୍ଦାନେ ବି ଅଛେ ଆର୍ 5 ଖେନ୍ଦାନେ ବି ଅଛେ। 5 ଚଉକ 20, 20 ଏକେ 20, ହେଲା। ବୁଝିହେଲା କେନ୍ତା ବାହାରିଲା ଯେ ଏଇଟା? ଏବେ 20 କାଣା? ଇ ଦୁଇ ଲୋକର ଟୋଟାଲ କାମ, ହେଲା। ଏବେ ଏ ପ୍ଲସ୍ ବି ଗୁଟେ ଦିନେ କେତେ କାମ କରବେ ପିଲାମାନେ? ଏ ପ୍ଲସ୍ ବି ଗୁଟେ ଦିନେ କେତେ କାମ କରବେ? 4, 1, 5 କାମ କଲେ। ଟୋଟାଲ କାମକେ କେତେ ଦିନ କରବେ? 20କେ। 20 କେତେ ଦିନ କରବେ? 20/5 ସମାନ 4। ଏବେ ଏ ପ୍ଲସ୍ ବି ମିଶିକରି ଟୋଟାଲ କାମକେ କେତେ ଦିନ କରିପାରଛନ୍? 4 ଦିନେ କରିପାରଛନ୍। ହେଲେ କ୍ୱେଶ୍ଚିନ୍ କାଁ ବୋଲଛେ? ଏବେ ଭଲସେ ବୁଝ, କ୍ୱେଶ୍ଚିନ୍ କାଁ ବୋଲଛେ? ଏ ପ୍ଲସ୍ ବି ମିଶିକରି ଯେତେ କାମ କରୁଛନ୍, ସି ଏକଲା ଏକା ସେତେ କାମ କରୁଛେ। ଏବେ ଏ ପ୍ଲସ୍ ବି ମିଶିକରି କେତେ କାମ କଲେ? 4 କାମ କଲେ। ଏବେ ଇ 4 କାମ କିଏ କଲା? ଇ 4 କାମ ଏବେ କିଏ କଲା? ସି କଲା। କ୍ୱେଶ୍ଚିନ୍ ତ ଆମକେ ସେନ୍ତା ଦେଇଛେ। ଏ ପ୍ଲସ୍ ବି ମିଶିକରି ଯେତେ କଲେ, ସି ଏକଲା ଏକା ସେତେ କାମ କରୁଛେ। ଏ ପ୍ଲସ୍ ବିରଟା ବାହାରିଲା 4, 4 ଦିନ ବାହାରିଲା। ହେଲେ ଇ 4 ଦିନ କାରଟା? ସିରଟା। ସି 4 ଦିନ ସେ କାମକେ କରିପାରଛେ, ହେଲା। ଏବେ କ୍ୱେଶ୍ଚିନ୍ କାଁ ବୋଲଛେ, ତେବେ ବାହାର କର ଯେ କେତେ ଦିନେ ସେମାନେ ସବୁ ମିଶିକରି କାମକେ ସରେଇ ପାରବେ ବୋଲଛେ। ଆମେ A କେତେ କାମ କରୁଛେ? ଗୁଟେ ଦିନେ 20 କାମ କରୁଛେ, B 5 କାମ କରୁଛେ, ଆର୍ C ଟା ଆମେ କେତେ ବାହାର କରମା? 4 ଦିନ ବାହାର କରମା, 4 ଦିନ ହେଲା। ଏବେ ଆମେ ତିନ୍ ଲୋକଟା ବାହାର କରିଦେମା। ଦେଖ, ଏବେ A କେତେ ଦିନ କାମ କରିପାରଛେ? 20 ଦିନ, କ୍ୱେଶ୍ଚିନ୍ ନେ ଦେଇଛେ। B କେତେ ଦିନ କାମ କରିପାରଛେ? 5 ଦିନ, କ୍ୱେଶ୍ଚିନ୍ ନେ ଦେଇଛେ। ଆର୍ C ଟା ଆମେ କେତେ ବାହାର କରମା? 4 ଦିନ। 4 ଦିନ ଆମେ ବାହାର କରମା। ଏବେ ଏଇ ତିନ୍ ଲୋକକେ LCM ନେମା। ତିନ୍ ଲୋକକେ LCM ନେଲେ କେତେ ହେବା? 20 ଏକା ହେବା। କାଁ ହେଲା ଯେ 20 ତିନିଟା ଖେନ୍ଦାନେ ଅଛେ, ଚାର୍ ଖେନ୍ଦାନେ ବି ଅଛେ, ପାଞ୍ଚ ଖେନ୍ଦାନେ ବି ଅଛେ, 20 ନେ ଅଛେ। ଲେଖିଦିଅ 20। 4 ପଞ୍ଚା 20, 5 ଚଉ 20, 20 ଏକେ 20। ଏବେ ଯେନ୍ 1, 4 ଆର୍ 5 ବେଲା, ଏଇଟା କାଣା? ଇ A, B, C ର ଗୁଟେ ଗୁଟେ ଦିନର କାମ ବେଲା। ଏଇଟା କେନ୍ତାର ବେଲା? 20 ବାଇ 20 କରିଦେଲାକେ 1 ବେଲା, 5 ବାଇ 20 କଲାକେ 4 ବେଲା, 4 ବାଇ 20 କଲାକେ 5 ବେଲା। ଏଇଟା ଇମାନଙ୍କର ଗୁଟେ ଗୁଟେ ଦିନର କାମ। ହରଣ କରିଦେଲେ ବାହାରି ଯିବା, ହେଲା। ଚାଲ, ଏବେ A plus B plus C ମିଶିକରି ଗୁଟେ ଦିନେ କେତେ କାମ କରବେ? A plus B plus C ମିଶିକରି ଗୁଟେ ଦିନେ କେତେ କାମ କଲେ? 5, 4, 9, 1, 10 କାମ କରିପାରିଲେ। ଗୁଟେ ଦିନେ କେତେ କାମ କଲେ? 10 କାମ କଲେ। ଏବାର ଟୋଟାଲ କାମ କେତେ? ଟୋଟାଲ କାମ କେତେ ବାହାରିଲା ଏଟା? 20। ଏବାର ଟୋଟାଲ କାମ କେତେ ଦିନ କରିପାରବେ? ଟୋଟାଲ କାମ ହଉଛି 20 ବାଇ 10। 10 ଦୁଣେ 20। କେତେ ଦିନେ? 2 ଦିନେ। ଆନ୍ସର କେତେ ବାହାରିଲା? 2। ବୁଝିହେଲା ଏବେ ପିଲାମାନେ? ମୁଇଁ ଆର୍ ପାରେ ରିପିଟ୍ କରିଦେଉଛେଁ, ଦେଖ। ଆମେ କାଣା କର, କ୍ୱେଶ୍ଚିନ୍ କାଣା ବଏଲା, A ଆର୍ B ମିଶିକି ଯେତେ କାମ କରବେ, C ଏକଲା ଏକା ସେତେ କାମ କରବା ବଏଲା। ସେଥିର୍ଲାଗି ଆମେ କାଣା କର୍ମା, A plus B କେ ବାହାର କରିଦେନା 20, 20 ଆର୍ 5 ଲସାଗୁ 20 ହେଲା। ତାପରେ ସେ ଦୁଇ ଲୋକର ଗୁଟେ ଦିନର କାମ କେତେ? 5 କାମ କଲେ। 20 କାମ କେତେ ଦିନ କରିପାରିଲେ? 4 ଦିନ କଲେ। 5 ଚଉ 20। ଇ 4 ଦିନ ଯେନ୍ ବହିଲା ଏମାନଙ୍କରଟା, ଇ 4 ଦିନ କାରଟା ଏଇଟା, କିଏ ଏତେ କାମ କରିପାରଛେ? C। ଏବେ ଆମେ ତିନ୍ ଲୋକଟା ନେଇକରି ବାହାର କର୍ମା। କାଁ ହେଲା ଯେ କ୍ୱେଶ୍ଚିନ୍ କାଁ ବଏଲା ଫେନ୍ କେ, ତେବେ ସେମାନେ ସବୁ ମିଶିକରି କେତେ ଦିନ କାମ କରିପାରବେ ବୋଲଛେ। ଏବେ A plus B plus C ତିନିଟାକେ ମିଶିକରି ଆମେ କାମ କରେଇଦେମା। ଏଟା ତ ଯେ ଦେଇଛୁଁ ଆମେ କେତେ ଦିନ ଯେ କ୍ୱେଶ୍ଚିନ୍ ନେ ଦେଇଛେ, B ବି ଦେଇଛେ, କ୍ୱେଶ୍ଚିନ୍ ନେ ଦେଇଛେ, C ଟା ଆମେ ବାହାର କର୍ମା 4 ଦିନ। ଏବେ ଆମେ 20, 5 ଆର୍ 4 କେ ତିନିଟାକେ LCM ନେନା, 20 ହେଲା। ଇ 20 ହଉଛେ ଇ ତିନ୍ ଲୋକର ଟୋଟାଲ କାମ। 20 ହେଲା। ତାପରେ ସେ କାଣା କର୍ମା, ମନେକର ଗୁଟେ ଦିନର କାମ ବି ବାହାର କରିଦେନା, ହରଣ କରି କରି। C ର 4, 4 କେ 20 ନେ କଲାକେ 5 ଭେଲ୍ଲା, ଇ 5 ଯେନ୍ ଭେଲ୍ଲା ଏଟା C ର ଗୁଟେ ଦିନର କାମ। ସେନ୍ତା A ବି 4 ଭେଲ୍ଲା, A plus B plus C, ଇ ତିନ୍ ଲୋକ୍ ମିଶିକରି ଗୁଟେ ଦିନେ କେତେ କାମ କଲେ? ଇ ତିନିଟାକେ ମିଶେଇ ଦେନା। 5, 4, 9, 1, 10। A plus B plus C ମିଶିକରି ଗୁଟେ ଦିନେ 10 କାମ କରଛନ୍। ଟୋଟାଲ କାମ କେତେ ଦିନ କରବେ? 20 ବାଇ 10 ସମାନ 2 ଦିନ। ବୁଝିହେଲା? ଆର୍ ଯଦି କାଣା ଡାଉଟ୍ ହେଲା ବୋଲେ କମେଣ୍ଟ କରିଦେବ, ହେଲା? ବୁଝିହେଲା? ଠିକ୍ ଅଛେ। ଏବେ ନେକ୍ସଟ କ୍ୱେଶ୍ଚିନ୍ ମୁଇଁ କରୁଛେଁ। ଆର୍ ଗୁଟେ ଜିନିଷ୍ ପିଲେମାନେ, ଯଦି ଆଜିକାଲି ମାନେ କାଣା ହଉଛେ କି ମାନେ ଗୁଟେ ପୋଷ୍ଟ ଯେତେବେଲେ ବାହାରୁଛେ, ଗୁଟେ ପୋଷ୍ଟ ଲାଗି ବେଲେ ପୁରା ହଜାର ହଜାର ଲୋକ୍ ପୁରା ସେ ଗୁଟେ ପୋଷ୍ଟ ଲାଗି ପୁରା ପୋଷ୍ଟ କମ୍ ହେଇଯାଉଛେ ଆରୁ କ୍ୟାଣ୍ଡିଡେଟ୍ ସଂଖ୍ୟା ବଢ଼ି ଯାଉଛେ। ସେଥିର୍ଲାଗି ବହୁତ ଏନ୍ତା କିଛି କରବାକେ ପଡ଼ବା, ଯେନ୍ତା କି ସେତେ ପିଲାନୁ ତମକେ ଟିକେ ଅଲଗା ହେବାକେ ପଡ଼ବା, ତେମେ ତ କ୍ୱାଲିଫାଏ କରିପାରବ ସେଟା। ତ ଯେନ୍ ପିଲାମାନେ ଯେନ୍ ଟାଇମ୍ନେ ଶୁଇବେ, ସେମାନେ ଖେଲୁଥିବେ, ସେ ଟାଇମ୍ନେ ତମକେ ପଢ଼ବାକେ ପଡ଼ବା, ବହୁତ ପ୍ରାକ୍ଟିସ୍ କରବାକେ ପଡ଼ବା, ବହୁତ ମେହନତ କରବାକେ ପଡ଼ବା, ତେବେ ଯେ ହେବା, ନାହେଲେ ନି ହେଇପାରେ ପିଲାମାନେ। ବାରମ୍ବାର କ୍ୱେଶ୍ଚିନ୍ ପ୍ରାକ୍ଟିସ୍ କରବ। ବିନା ମେହନତରେ କେନ୍ କାମ ବି ନି ହେଇପାରେ ପିଲାମାନେ। ଯଦି ଭିକାରୀମାନେ ଯଦି ଭିକ୍ ବି ନି ମାଗି ଗଲେ ବୁଲି ବୁଲି ବେଲେ, ଖାଇବା ପିଇବାକେ ନି ପାନ୍, ମରିଯିବେ ସେମାନେ ଭୁକେ ସୁଖେ। ବିନା ମେହନତରେ କିଛି ବି ନି ହେଇପାରେ। ତାପରେ ଆମେ ନେକ୍ସଟ କ୍ୱେଶ୍ଚିନ୍ ଦେଖମା ପିଲାମାନେ। ଫାର୍ଷ୍ଟ ଏ କ୍ୱେଶ୍ଚିନ୍ କେ ନିଜର ଭାଷାନେ ବୁଝମା, ଏ କ୍ୱେଶ୍ଚିନ୍ କାଁ ବୋଲଛେ ଯେ, ଦେଖ। A and B can complete a piece of work in 10 days and 12 days respectively. A and B start work together and after 3 days A left the work, then calculate in how many days work will be completed. ତ ଏ କ୍ୱେଶ୍ଚିନ୍ କାଁ ବୋଲଛେ? A ଆର୍ B ଗୁଟେ କାମକେ କମ୍ପ୍ଲିଟ୍ କରି ପାରୁଛନ୍ 10 ଦିନ ଆର୍ 12 ଦିନ। ବୋଇଲେ ଇନୁ ଆମେ ବୁଝନା ଯେ A ଗୁଟେ କାମକେ 10 ଦିନେ କଲା ଆର୍ B ସେ କାମକେ 12 ଦିନେ କରି ପାରଲା ବୋଲିକରି। ତାର୍ ପଛେ କାଁ ବୋଲଛେ, A and B start work together। ତାର୍ ପଛେ କାଣା, A R B ମିଶିକରି କାମ କଲେ। And after 3 days A left the work। ତାର୍ ପଛେ ଆର୍ 3 ଦିନ ପରେ A କାମ ଛାଡ଼ିକରି ପଲାଲା। A left the work ବୋଇଲେ A କାମକେ ଛାଡ଼ିଦେଲା। Then calculate in how many days work will be completed। ତ ତମେ ଏବେ ବାହାର କର ଯେ କେତେ ଦିନେ ସେ କାମ କମ୍ପ୍ଲିଟ୍ ହେଇପାରବା ବୋଲଛେ। ତ କ୍ୱେଶ୍ଚିନ୍‌କେ ଆର୍ ପାରି ରିପିଟ୍ ମୁଇଁ କରିଦଉଛେଁ। A ଗୁଟେ କାମକେ 10 ଦିନେ କରିପାରଛେ ଆର୍ B ଗୁଟେ କାମକେ 12 ଦିନେ କମ୍ପ୍ଲିଟ୍ କରିପାରଛେ। ତାର୍ ପଛେ କାଣା କଲେ, A R B ମିଶିକରି କେତେ ଦିନ ତକ୍ କାମ କଲେ। ତାର୍ ପଛେ କାଣା ହେଲା, 3 ଦିନ ପରେ A କାମ ଛାଡ଼ିଦେଲା। A left the work ବୋଇଲେ A କାମକେ ଛାଡ଼ିକରି ପଲାଲା। ତାର୍ ପଛେ ତମେ ବାହାର କର ଯେ କେତେ ଦିନେ କାମ ସରି ପାରବା ବୋଲଛେ। ଏବେ ତମେ ଗୁଟେ କଥାଟେ ଭାବ, ବୁଝ ଯେ ଗୁଟେ ଲୋକ୍ ଯଦି 3 ଦିନ ପରେ ଯଦି କାମ କରି କରି ପଲେଇଛେ ବୋଇଲେ ସେ ଇନୁ ତମେ କାଣା ବୁଝଲ? ସେ 3 ଦିନ ତକ୍ ସେ କାମ କରିଛେ, ତାର୍ ପଛେ ତ ସେ ପଲେଇଛେ ନା। ଏବେ ତମେ ଧରିନିଅ, ତମେ ଗୁଟେ କାମକେ 10 ଦିନ ପରେ ପଲାଲ, 10 ଦିନ ପରେ ତମେ ଗୁଟେ କାମ ଛାଡ଼ିକରି ପଲାଲ, ଇତାର ମତଲବ କାଣା? ତମେ 10 ଦିନ ତକ୍ ତମେ କାମ କଲ ନା ସେଟା, 10 ଦିନ କଲା ପରେ ତ ତମେ ପଲେଇଛ ସେ କାମ। ବୁଝିହେଲା ନା? ଏବେ ଚାଲ କର୍ମା ହେଲା। ଏବେ LCM ନେଇଯିମା A R B ର ଏଟା, A R B ଦୁଇ ଲୋକଟା ଦେଇଛେ, ସେଥିଲାଗି A R B ଖାଲି। A ତଲେ କେତେ? 10 ଦିନ ଆର୍ B ତଲେ 12 ଦିନ ହେଲା। ତ ମୋର୍ କଥା ବୁଝିପାରଲ ନା? A କାଣା କଲା ଇନେ, 3 ଦିନ ପରେ A କାମ ଛାଡ଼ିକରି ପଲେଇଛେ, ବୋଇଲେ ସେ A 3 ଦିନ ତକ୍ କାମ କରିଛେ ହେନ୍ତା ହେଲେ। ଚାଲ, 10ର ଆର୍ 12ର ଲସାଗୁ କେତେ, LCM କେତେ ହେବା? 10 ଆର୍ 12ଟା 30 ହେବା। ନାଇଁ, ନାଇଁ, 30 ନାଇଁ ହେବା, 60 ହେଇଯିବା ପିଲାମାନେ, 60 ହେବା। 60 ଦୁଇଟା ଖେନ୍ଦାନେ ଅଛେ। 12 ପଞ୍ଚା 60, 10 60। ବୁଝିହେଲା ଏବେ? 60 ହଉଛେ କାଣା? ଟୋଟାଲ କାମ। ହେଲା। ଏବେ ଆର୍ ଗୁଟେ ଜିନିଷ୍ ବି ବୁଝବାରଟା ଜରୁରୀ ପିଲେମାନେ। ଏବେ କାଣା ହେଲା ପିଲେମାନେ, ଦେଖ, A ଆରୁ B କରି ମିଶିକରି କାମ କରୁଥିଲେ, ତାପରେ ସେ A କାଣା କଲା, କାମକେ ଛାଡ଼ିକରି ପଲେଇ ଗଲା, A କାମ ଛାଡ଼ିକରି ପଲାଲା, ବୋଇଲେ ବାକି କାମ B ଛାଡ଼ିକରି ପଲାଲା କେଁ? B ତ ନି ପଲାବାର୍ ନା, B ଫାଷ୍ଟରୁ ଲାଷ୍ଟ ତକ୍ କାମ କରିଛେ। ବୁଝିହେଲା? ମୋର୍ କହେବାର୍ ମତଲବ୍ ହଉଛେ, ତମେ ଆରୁ ତୁମର୍ ଭାଇ କରି କି ତୁମର୍ ବହେନ୍ କରି ତମେ ଦୁଇ ଲୋକ୍ ମିଶିକରି ଗୁଟେ କାମଟେ କଲ, ତମେ 4-5 ଦିନ ପରେ କାମ ଛାଡ଼ିକରି ପଲାଲ, ଏବେ ଯେନ୍ ବାକି କାମ ଥିବା ଯେ ସେ କାମକେ ଏବେ କିଏ କରବା? ତମର୍ ବହେନ୍ କରବା କି ନି, କି ତମର୍ ଭାଇ ଯେ କି ତମର୍ ସାଙ୍ଗେ କରୁଥିବା ମିଶିକରି? ତମେ କାମ ଛାଡ଼ିକରି ପଲାବ ବେଲେ ବାକି କାମ ସେ ତ କରବା ନା, ସେ ତ ନି ପଲାବାର୍ ଛାଡ଼ିକରି। ତ ଆମେ କାଣା କର୍ମା, ଏ ଯେତେ କାମ କରିଛେ ଟୋଟାଲ 3 ଦିନେ ଯେତେ କାମ କରିଛେ, ତାର୍ କାମକେ ଆମେ କାଟିଦେମା, ବାହାର କରିଦେମା, ବେଲେ ବାକି କାମ ଏବେ ଯେତେ ଅଲଗିବା ସେଟାକେ B କେ କରେଇଦେମା, ବେଲେ ଆନ୍ସର୍ ଆମକେ ବାହାରି ଯିବା, ହେଲା। ଠିକ୍ ଅଛି। ଦେଖ, ଏବେ A ଗୁଟେ ଦିନେ କେତେ କାମ କରିଛେ? ଗୁଟେ ଦିନେ କେତେ କାମ କରିଛେ? 6 କାମ କରିଛେ। 6 କାମ କଲା କି ନି? ଆରେ, A ଗୁଟେ ଦିନ କେତେ କାମ କଲା? ହରଣ କଲେ ତ ବାହାରି ଯିବା ଏଇଟା। A ଗୁଟେ ଦିନେ କେତେ କାମ କଲା? 6 କାମ କରିଛେ। A ଗୁଟେ ଦିନେ 6 କାମ କଲା ବୋଇଲେ ସେ କେତେ ଦିନ ତ କାମ କରି କରି ପଲେଇଛେ? After 3 days A left the work, ବୋଇଲେ 3 ଦିନ ପରେ ସେ କାମ ଛାଡ଼ି କରି ପଲେଇଛେ, ବୋଇଲେ ସେ 3 ଦିନ ତ କାମ କରିଛେ। A ଗୁଟେ ଦିନେ 6 କାମ କଲା, 3 ଦିନେ କେତେ କାମ କରବା? ଗୁଟେ କାମ ଦେଇଥିବା, ସେନୁ ଯଦି ଆମେ ଅଧିକା ଜିନିଷ ଯଦି ବାହାର କର୍ମା ବୋଇଲେ କାଣା ହେବା? ଗୁଣନ ହେବା କି ନାଇଁ? ଫାର୍ଷ୍ଟ କ୍ଲାସ୍‌ରେ, ଇଟା ତାର୍ ଆଘର୍ କ୍ଲାସ୍‌ରେ ମୁଇଁ ବତେଇଛେଁ ଇ ଜିନିଷଟା। ଗୁଟେରୁ ଅଧିକା ଦେଇଥିବା ବୋଇଲେ ଗୁଣନ, ଆର୍ ଅଧିକା ଦେଇଥିବା ଆର୍ ଗୁଟେ ବାହାର କର ବୋଇଲେ ହରଣ ହେସି ବୋଲିକରି ଆମେ ଗୁଣନ କରିଦେମା ଏଟା। 6 ଗୁଣନ 3 କେତେ ହେବା? 6 ତିରି 18। ଏବେ A ଗୁଟେ ଦିନେ 6 କାମ କରିଛେ, 3 ଦିନେ କେତେ କାମ କରବା? 6 ତିରି 18 କାମ କଲା। ଏବେ ଟୋଟାଲ କାମ କେତେ? 60। 60ନୁ A କେତେ କାମ କରିଛେ? 18 କାମ କରିଛେ, ମାଇନସ୍ କରିଦେମା ଆମେ। 60 ମାଇନସ୍ 18 କେତେ ହେଲା? 10ରୁ 8 ଗଲା 2, 6ରୁ 1 ଗଲା 5, ରୁ 1 ଗଲା 4, 42 ରହିଗଲା। ଏ ଟୋଟାଲ କେତେ କାମ କଲା? 18 କାମ କଲା ଆର୍ ପଲାଲା। ଏବେ ଆମେ ଟୋଟାଲ କାମ କେତେ? 60। 60 ନୁ ଏବେ ଆମେ ଏ ର କାମକେ ଆମେ ମାଇନସ୍ କରିଦେମା। କେତେ ହେଲା? 60ରୁ 18 ଗଲାକେ 42 ହେଲା। ଏବେ ଇ 42 କାମ ଏବେ କିଏ କରବା? ବି କରବା। କାଁ ହେଲା ଯେ ବି ତ କାମ ଛାଡ଼ି କରି ନି ପଲାବାର୍ ନା, ବି ତ ଫାର୍ଷ୍ଟରୁ ଲାଷ୍ଟ ତକ୍ କାମ କରିଛେ। ଏବେ ଯେନ୍ 42 କାମ ଯେନ୍ ଅଲଗିଲା, ଏବେ ଇ 42 କାମକେ ଏବେ କିଏ କରବା? ବି କରବା। ବି କେ ଆମେ କରେଇଦେମା। ଅତଏବ ତ 42 ବାଇ ବି ଗୁଟେ ଦିନେ କେତେ କାମ କଲା? 5 କାମ କଲା। ଟୋଟାଲ କାମକେ କେତେ ଦିନ କରବା? 42 କାମକେ 5 ଅଷ୍ଟା 40, 42 ଆର୍ 5କେ ହରଣ କଲେ କେତେ ହେବ? 5 ଅଷ୍ଟା 40, 2 ଅଲଗିଲା, 82/5 ଡେଜ୍। ବୁଝିହେଲା ଏଇଟା କେନ୍ତାରେ ବନିଲା ଯେ? ଦେଖ, ଇନେ କରିଦଉଛେଁ। 42 ବାଇ 5 ହରଣ କଲେ କେତେ ହେଲା? 5 ଅଷ୍ଟା 40। ଏବେ 2 ଅଲଗିଲା, ଏବେ 2 ଆର୍ ଯିବା କେନ୍? 2 ତ ନି ଯାଏ, ସେଥିର୍ଲାଗି ଆମେ କାଣା କନା, ଭାଗଫଲକେ ଫାର୍ଷ୍ଟ ଲେଖିଦେନା, ଯେତେ ଅଲଗିଲା ସେଟାକେ ଉପରେ ଲେଖନା, ଆରୁ ଯେତେ ଯାର୍ ସାଙ୍ଗେ ହରଣ କରିଥିନା ସେଟାକେ ତଲେ ଲେଖିଦେନା। 82/5 ଡେଜ୍, ଇଟା ହଉଛେ ଆନ୍ସର। ବୁଝିହେଲା? ଏବେ ଇଟାକେ ତମେ କେନ୍ତା ଲେଖିପାରବ? ଏନ୍ତା କରି ବି ଲେଖିପାରବ, 8 ପ୍ଲସ୍ 2/5 ଡେଜ୍ ବି ଲେଖିପାରବ, କିଛି ଭୁଲ ନାଇଁ ସେ। ଆନ୍ସର କେତେ ବଏଲା? 82/5 ଡେଜ୍ ହେଲା। 5 ଅଷ୍ଟା 40, 2 ଅଲଗିଲା, 2କେ ଉପରେ ଲେଖିଦେନା, ବାଇ 5 ଡେଜ୍। ବୋଇଲେ ଏ ହଉଛେ ଇନର କରେକ୍ଟ ଆନ୍ସର। ଆର୍ ପରେ ମୁଇଁ ରିପିଟ୍ କରିଦଉଛେଁ କ୍ୱେଶ୍ଚିନ୍। ଦେଖ, A and B can complete a piece of work in 10 days and 12 days respectively. ବୋଇଲେ ଏ ଆର୍ ବି, ଏ ଗୁଟେ କାମକେ 10 ଦିନେ କଲା, ବି ଗୁଟେ କାମକେ 12 ଦିନେ କରିପାରଲା ବୋଲଛେ। ତାପଛେ କାଣା କଲା? ଏ ଆର୍ ବି ମିଶିକରି କେତେ ଦିନ ତକ୍ କାମ କଲେ? ତାପଛେ 3 ଦିନ ପରେ A left the work, 3 ଦିନ ପରେ ଏ କାମ ଛାଡ଼ିକରି ପଲାଲା। ବାହାର କର ଯେ କେତେ ଦିନ କାମ ସରବା ବୋଲଛେ। ଆମେ କାଣା କରନା ପିଲାମାନେ? ଏ ଆର୍ ବି ଲେଖିଦେନା, ଦୁଇ ଲୋକର LCM ନେନା, କେତେ ହେଲା? 60। ଇ ଦୁଇ ଲୋକର ଗୁଟେ ଦିନର କାମ ବାହାର କରିଦେନା, ବି ର କେତେ? 5 ବହିଲା, ଏ ର 6 ବହିଲା। ତାପଛେ ଇନୁ ଆମେ କାଣା ବୁଝନା ଯେ ଏ ଯଦି 3 ଦିନ ପରେ କାମ ଛାଡ଼ିକରି ପଲେଇଛେ ବୋଲେ ଏ 3 ଦିନ ତ କାମ କରିଛେ। ଆମେ କାଣା କରନା? ଏ ଟୋଟାଲ କେତେ କାମ କରିଛେ ବାହାର କରିଦେନା। ଏ ଗୁଟେ ଦିନେ 6 କାମ କରିଛେ, 3 ଦିନେ କେତେ କାମ କରବା? 6 ତିରି 18। ଟୋଟାଲ ଏ କେତେ କାମ କଲା? 18 କାମ କରି ପାରଲା। ଆମେ 60 କାମ ନୁ 18କେ ମାଇନସ୍ କରିଦେନା ଟୋଟାଲରୁ। 60ରୁ 18କେ ମାଇନସ୍ କଲେ କେତେ ବଏଲା? 42। ଏବେ ଏଇ 42 କାମକେ ଏବେ କିଏ କରବା? ବି କରବା। ବି ତ ଫାର୍ଷ୍ଟରୁ ଲାଷ୍ଟ ତକ୍ କାମ କରିଛେ, ସେ ତ ନି ପଲାବାର, ସେଥିର୍ଲାଗି ବାକି କାମକେ ଏ କାମ ଛାଡ଼ିକରି ପଲାଲା, 18 କାମ କଲା, ତାପଛେ ପଲାଲା। ଏବେ ଏଇ 42 କାମକେ ବି କେ କରେଇଦେନା ଆମେ। 42 ବାଇ ବି ଗୁଟେ ଦିନେ କେତେ କାମ କରିଛେ? 5 କାମ କରିଛେ। 42 ବାଇ 5 କଲା କେତେ ହେଲା? 82/5 ଡେଜ୍ ଆନ୍ସର। ବୁଝିହେଲା ଏବେ? ଠିକ୍ ଅଛେ। ଯଦି କାଣା ଡାଉଟ୍ ହେଲା ବୋଲେ କମେଣ୍ଟ କରିଦେବ, ହେଲା। ମୁଇଁ ତ ଆର୍ ଗୁଟେ ନେକ୍ସଟ କ୍ଲାସ୍ରେ କରିଦେମି। ଏବେ ଦେଖ ପିଲାମାନେ, ଏଇ ନମ୍ବର, ସେ କ୍ୱେଶ୍ଚିନ୍ ଆର୍ ଏଇ କ୍ୱେଶ୍ଚିନ୍ ସେମ୍ ଅଛେ ପିଲାମାନେ, ଖାଲି ଇନେ କେତେଟା ନମ୍ବର ଟିକେ ଚେଞ୍ଜ କରିଦେଇଛେ, 3 ଜାଗାନେ 2 ଏନ୍ତା ସେନ୍ତା କରିଦେଇଛେ। ସେ କ୍ୱେଶ୍ଚିନ୍ ଆର୍ ଏଇ କ୍ୱେଶ୍ଚିନ୍ ସେମ୍ ଅଛେ, ହେଲା। ଠିକ୍ ଅଛେ, ଇ ଫାର୍ଷ୍ଟ କ୍ୱେଶ୍ଚିନ୍ ଆମେ ବୁଝିଦଉଁ କାଁ ବୋଲଛେ ଯେ, A and B complete a piece of work in 10 days and 15 days respectively. ଏ ଆର୍ ବି, ଏ ଗୁଟେ କାମକେ 10 ଦିନେ କରିପାରଲା, ଆରୁ ବି ସେ କାମକେ 15 ଦିନେ କରିପାରଲା ବୋଲଛେ। ତାପଛେ କାଣା କଲେ? ଏ ଆର୍ ବି ଦୁଇ ଲୋକ୍ ମିଶିକରି କେତେ ଦିନ ତକ୍ କାମ କଲେ? ତାପଛେ 2 ଦିନ ପରେ ଏ କାମକେ ଛାଡ଼ିକରି ପଲାଲା। After 2 days A left the work ବୋଲେ 2 ଦିନ ପରେ ଏ କାମ ଛାଡ଼ିକରି ପଲାଲା। ବାହାର କର ଯେ ଟୋଟାଲ ସେ କାମ କେତେ ଦିନେ ସରବା ବୋଲଛେ। ତ ଏ 2 ଦିନ ପରେ କାମ ଛାଡ଼ିକରି ପଲାଲା ବେଲେ ଏ 2 ଦିନ ତକ୍ କାମ କରିଛେ, ହେନ୍ତା ହେଲେ ଏକେ 2 ଦିନ ତକ୍ କାମ କରେଇଦେମା। ତାପଛେ କାଣା କର୍ମା? ଏ 2 ଦିନ ତକ୍ କାମ କଲା ପରେ ଯେତେ କାମ କରିଛେ ସେନୁ ଟୋଟାଲ କାମ ନୁ ମାଇନସ୍ କରିଦେମା, ବାକି କାମ ବି କେ ଆମେ କରେଇଦେମା। କାଁ ହେଲା ଯେ ବୋଲେ ବି କାମକେ ଛାଡ଼ିକରି ନି ପଲାବା, ସେ କ୍ୱେଶ୍ଚିନ୍ରେ ଯେନ୍ତା ହେଇଥିଲା ଏନେ ବି ସେନ୍ତା ଏକା ହେବା। ଏ କେତେ କାମ କରୁଛେ? 10 ଆର୍ ବି 15। ଏବେ ଦୁଇ ଲୋକର LCM ନେଲେ କେତେ ହେବା ପିଲାମାନେ? 30 ହେବା। କାଁ ହେଲା ଯେ ବୋଲେ ଦୁଇଟା ଖେନ୍ଦାନେ 30 ଅଛେ, 15 ଦୁଣେ 30, 10 ତିରି 30, ବୁଝିହେଲା? ଏବେ 2 ବହିଲା ଆର୍ ଯେନ୍ 3 ବହିଲା, ଏଇଟା କାଁଟା? ଇ ଦୁଇ ଲୋକର ଗୁଟେ ଦିନର କାମ ଏଇଟା। ଏଇଟା ଇ ଦୁଇଟାକେ ହରଣ କରିଦେଲେ ଏଇଟା ବାହାରି ଯିବା। ବୁଝିହେଲା? ଏଇଟା ହଉଛେ 30 ହଉଛେ କାଣା? ଟୋଟାଲ କାମ। ଏବେ ଏ କାଣା କରୁଛେ? 2 ଦିନ ପରେ କାମ ଛାଡ଼ିକରି ପଲେଇଛେ, ତ ଏ କେ ଆମେ କାଣା କର୍ମା? 2 ଦିନ ତକ୍ ଆମେ କାମ କରେଇଦେମା। ଏ ଗୁଟେ ଦିନେ କେତେ କାମ କରିଛେ ପିଲାମାନେ? ଏ ଗୁଟେ ଦିନେ କେତେ କାମ କଲା? 3 କାମ କଲା, 3 କାମ କଲା। ଏବେ 2 ଦିନେ କେତେ କାମ କରବା? 2 ତିରି 6। ଏ ଟୋଟାଲ କେତେ କାମ କରିଛେ? ଛଅ କାମ କରିଛେ। ଏବେ 30 ନୁ ଆମେ ଛଅକେ ମାଇନସ୍ କରିଦେମା ଟୋଟାଲ କାମ ନୁ। କେତେ ବଏଲା? 24 ବଏଲା। ଏବେ ଯେନ୍ 24 ବଏଲା, ଇ 24 କାମକେ ଏବେ କିଏ କରବା? ବି କରବା। ବି ଆର୍ କାମ ଛାଡ଼ିକରି ପଲାଲା କେଁ? ସେ ତ କାମ କରୁଛେ ନା। ସେଥିର୍ଲାଗି ଆମେ କେତେ ବାହାର କର୍ମା? 24 ବାଇ ବି ରଟା କେତେ? 2। ସମାନ କେତେ ବଏଲା? 12। 12 ବଏଲା କି ନି? 12 ଡେଜ୍। ଦେଖ ପିଲେ, କ୍ୱେଶ୍ଚନ୍ କାଣା କନା, ଏ ବି ଲେଖିଦେନା, LCM ନେନା, କେତେ ବଏଲା? 30। ଏବେ ଏ ଆର୍ ବି ଦୁଇ ଲୋକର ଗୁଟେ ଦିନର କାମ ବାହାର କରନା, 3 ଆର୍ 2 ବଏଲା। ତାପରେ ଏ କାଣା କନା, ଏ କେ 2 ଦିନ ପରେ କାମ ଛାଡ଼ି କରି ଏ ପଲେଇଛେ, ସେଥିର୍ଲାଗି ଆମେ ଏ କେ 2 ଦିନ ତକ୍ କାମ କରେଇଦେନା। ଏ ଗୁଟେ ଦିନେ ତିନ୍ କାମ କଲା, 2 ଦିନେ କେତେ କାମ କରବା? ଛଅ କାମ। ଟୋଟାଲ କାମ ନୁ ବି, ଏ ରଟା ଆମେ କାଟିଦେନା, ତାର କାମ କେ କେତେ ହେଲା? 24 କାମ ହେଲା। 24 କାମ ଆମେ କାହାକେ କନା? ବି କେ କରେଇଦେନା ଆମେ। 24 ବାଇ 2 ସମାନ କେତେ ବଏଲା? 12। କାଁ ଯେ ବି କେ କରାନା? ବି ତ ଛାଡ଼ି କରି ନି ପଲାବା ନା, ଏ ସୁନା ପଲାଲା। ବି ବାକି କାମ କରବା, ସେଥିର୍ଲାଗି ବି କେ କରାଲା, କେତେ ବଏଲା? 12 ବଏଲା। ବୁଝିହେଲା ଏବେ? ରାଇଟ୍ ଆନ୍ସର୍ ହଉଛି ଏ, 12 ଡେଜ୍। ବୁଝିହେଲା? ଠିକ୍ ଅଛେ। ଏବେ ତାପଛେ ନେକ୍ସଟ କ୍ୱେଶ୍ଚନ୍ ଆମେ କର୍ମା। ଦେଖ, ଏ କ୍ୱେଶ୍ଚନ୍ କାଁ ବୋଲଛେ ପିଲାମାନେ? A and B can complete a work in 10 days and 15 days respectively. A and B start working together, but after some times A left the work and whole work will be complete in 9 days. Then calculate after how much time A left the work ବୋଲଛେ। ତ ଏ କ୍ୱେଶ୍ଚନ୍ କେ ଫାର୍ଷ୍ଟ ନିଜର ଭାଷାନେ ବୁଝମା, ଏ କ୍ୱେଶ୍ଚନ୍ କାଁ ବୋଲଛେ ଯେ। ଚାଲ, ଏ ଗୁଟେ କାମକେ 10 ଦିନେ କରିପାରୁଛେ ଆର୍ ବି ଗୁଟେ କାମକେ 15 ଦିନେ କରିପାରୁଛେ। ତାପଛେ କାଣା ହେଲା? A and B start working together. ତାପଛେ ଏ ଆର୍ ବି ଦୁଇ ଲୋକ୍ ମିଶିକରି କାମକେ ଆରମ୍ଭ କଲେ। କିନ୍ତୁ ଆଫ୍ଟର ସମ୍ ଟାଇମ୍ ବୋଲେ କେତେ ଟାଇମ୍ ପରେ A left the work. ତାପଛେ କେତେ ଟାଇମ୍ ପରେ ଏ କାମକେ ଛାଡ଼ିକରି ପଲାଲା। ଯେତେବେଲେ ଏ କାମକେ ଛାଡ଼ିକରି ପଲାଲା, ହୋଲ୍ ୱାର୍କ ବୋଲେ ସେ ଟୋଟାଲ କାମକେ ପୁରା ହେବାର୍ ଲାଗି କେତେ ଦିନ ଲାଗଲା? 9 ଦିନ ଲାଗଲା। ତାପଛେ ତମେ ବାହାର କର ଯେ କେତେ ଟାଇମ୍ ପରେ ଏ କାମ ଛାଡ଼ିକରି ପଲେଇଛେ ବୋଲଛେ। ଆର୍ ପରେ ମୁଇଁ ବୁଝେଇ ଦଉଛେଁ, ଦେଖ, ଏ ଗୁଟେ କାମକେ 10 ଦିନେ କଲା, ବି ଗୁଟେ କାମକେ 15 ଦିନେ କରିପାରଲା। ତାପଛେ ଏ ଆର୍ ବି ମିଶିକରି କାମ କଲେ, ହେଲେ କେତେ ଟାଇମ୍, ଇନେ ନି କହବାର୍ ଯେ କେତେ ଦିନ ପରେ ଏ କାମ ଛାଡ଼ିକରି ପଲାଲା ବୋଲଛେ, ଇନେ କହବାର୍ ନି କେତେ ଦିନ ପରେ ଯାଇଛେ ବୋଲିକରି। ଇନେ ବଏଲା ଯେ କ୍ୱେଶ୍ଚନ୍ କାଁ ବୋଲଛେ, କେତେ ଟାଇମ୍ ପରେ ଏ କାମ ଛାଡ଼ିକରି ପଲେଇଗଲା। ଯେତେବେଲେ ଏ କାମ ଛାଡ଼ିକରି ପଲାଲା, ପୁରା କାମ କମ୍ପ୍ଲିଟ୍ ହେଲା କେତେ ଦିନେ? 9 ଦିନେ। ତାହେଲେ ତମେ ବାହାର କର ଯେ କେତେ ଟାଇମ୍‌ରେ ଏ କାମ ଛାଡ଼ିକରି ପଲେଇଛେ ବୋଲଛେ। ଏବେ ମୋର୍ ଯେତେ ଷ୍ଟୁଡେଣ୍ଟ ମାନେ ଦେଖୁଛ, ତମେ ଗୁଟେ କଥା ବୁଝ ଯେ ଏ ଯେତେବେଲେ କାମ ଛାଡ଼ିକରି ପଲାଲା କେ ପୁରା କାମ କମ୍ପ୍ଲିଟ୍ ହେଲା କେତେ ଦିନେ? 9 ଦିନେ। ଏବେ ଇ 9 ଦିନେ କାମକେ ଯେନ୍ କମ୍ପ୍ଲିଟ୍ କଲା, କିଏ କଲା ସେଟା? ବି ଏକା କମ୍ପ୍ଲିଟ୍ କରିଛେ। କାଁ ହେଲା ଯେ ବୋଲେ ଏ ତ କାମକେ ଛାଡ଼ିକରି ପଲେଇ ଯାଇ କଲା। ତାପରେ ଯେନ୍ ବାକି କାମ ଯେ 9 ଦିନେ କମ୍ପ୍ଲିଟ୍ ହେଲା, ସେଟା କିଏ କଲା? ବି କାମ କଲା। ବୁଝିହେଲା ଏବେ? ଠିକ୍ ଅଛେ, ଚାଲ ଏବେ କ୍ୱେଶ୍ଚନ୍ କର୍ମା। ତ ଫାର୍ଷ୍ଟ ଆମେ କାଣା କର୍ମା ପିଲାମାନେ, ଲେଖିଦେମା ଏ ବି, ଯେନ୍ତା କି ଲେଖ୍ସୁଁ, LCM ନେମା। ତାପଛେ ଏ ତଲେ କେତେ? 10 ଦିନ, ବି କେତେ? 15 ଦିନ। ବୁଝିହେଲା? ଏବେ ଦୁଇ ଲୋକ LCM ନେଲେ କେତେ ହେବା? 30 ହେବା। 15 ଦୁଣେ 30, 10 ତିରି 30। ଏବେ ଇ 2 ଆର୍ ଇ 3 କାଣା? ଏ ର ଗୁଟେ ଦିନର କାମ, ଆରୁ ଇ 2 ବି ର ଗୁଟେ ଦିନର କାମ। ଏବେ 30 କାଣା? ଟୋଟାଲ କାମ ଏଟା ହେଲା। ଏବେ ଗୁଟେ ଜିନିଷ ବୁଝ ଯେ ଏ ତ କାମ ଛାଡ଼ିକରି ପଲାଲା, ହେଲେ ସେ କାମ କମ୍ପ୍ଲିଟ୍ ହେଲା 9 ଦିନେ। ସେ 9 ଦିନେ କିଏ କରିଛେ ଏଟାକେ? ବି କରିଛେ। ବି କେ ଆମେ 9 ଦିନ ତ କାମ କରେଇଦେମା ଆମେ। ବି ଗୁଟେ ଦିନେ କେତେ କାମ କରିଛେ ପିଲାମାନେ? ଗୁଟେ ଦିନେ କେତେ କାମ କରିଛେ? 2 କାମ କରିଛେ, 2। ବି ଗୁଟେ ଦିନେ 2 କାମ କଲା, 9 ଦିନେ କେତେ କାମ କରବା? 18 କାମ କଲା କି ନି? ବି ଗୁଟେ ଦିନେ 2 କାମ କଲା, 9 ଦିନେ କେତେ କାମ କଲା? 18 କାମ କଲା। ବି ଗୁଟେ ଦିନେ କେତେ କାମ କଲା? 2 କାମ କଲା। 9 ଦିନେ କେତେ ହେଲା? 9 ଦିନେ କେତେ କରବା? 9 ଗୁଣନ 2 ସମାନ କେତେ? 2 ନଅ 18 ତ? ଠିକ୍ ଅଛି, 18 ଲେଖିଦେନା। ଏବେ ଟୋଟାଲ କାମ କେତେ? 30। 30ରୁ ବିର କାମକେ ଆମେ ମାଇନସ୍ କରିଦେମା। 30 ମାଇନସ୍ 18 କେତେ? କେତେ ହେବା? 10ରୁ 8 ଗଲେ 2, 2ରୁ 1 ଗଲେ 1, 12 ଦିନ। ବୁଝି ହେଲା? ବୁଝି ହଉଛେ କି ଆର୍ କାଣା ଡାଉଟ୍ ଅଛି? I Hope କିଛି ଡାଉଟ୍ ନାଇଁ ଥିବା। ଠିକ୍ ଅଛେ। ଏବେ ବି କେତେ କାମ? ବି ଦେଖ, ଗୁଟେ ଦିନେ 2 କାମ କଲା, 9 ଦିନେ କେତେ କାମ କଲା? 18 କାମ କଲା। ହେନ୍ତା ହେଲେ ବି 18 କାମ ଟୋଟାଲ କରିଛେ। ଟୋଟାଲ କାମ କେତେ? 30। 30ନୁ ଆମେ ବିର କାମକେ ମାଇନସ୍ କରିଦେନା। 30 ମାଇନସ୍ 18 ମାନେ କେତେ? 12 ବାହାରିଲା। 10ରୁ 8 ଗଲେ 2, 3ରୁ 1, 2ରୁ 1 ଗଲେ 1, 12। ଏବେ ଏଇ ଯେନ୍ 12 କାମ ଯେନ୍ ଅଛେ, ଏଇ 12 କାମକେ ଏବେ କିଏ କରିଛେ? ଏ କରିଛେ। ଏକେ ଆମେ କରେଇଦେମା। ଏ ଗୁଟେ ଦିନେ କେତେ କାମ କରିଛେ? ତିନ୍ କାମ କରିଛେ। ବୁଝିହେଲା ନା? ଗୁଟେ ଦିନେ ତିନ୍ କାମ କଲା କି ନି? ଟୋଟାଲ କାମ କରେଇଦେମା ଏକେ। ଟୋଟାଲ କାମ ସମାନ କେତେ? ଟୋଟାଲ କାମ କେତେ? 12। ଏ ଗୁଟେ ଦିନେ କେତେ କାମ କରିଛେ? ତିନ୍ କାମ କରିଛେ। 12 ବାଇ 3 ସମାନ କେତେ? 3 ଚଉ 12। ଇ 4 ହଉଛେ କାଣା? ଆନ୍ସର। ଆନ୍ସର କେତେ ବଏଲା? 4 ଡେଜ୍। ବି। ବି ହଉଛେ କରେକ୍ଟ ଆନ୍ସର। I Hope ଆଉ କିଛି ଡାଉଟ୍ ନାଇଁ ଥିବା, ହେଲେ ବି ମୁଇଁ ଆର୍ ପାର୍ ରିପିଟ୍ କରିଦଉଛେ। କାଣା କନା ଆମେ? ଫାର୍ଷ୍ଟ ଏ ବି ଲେଖିଦେନା 10, 15 ଦିନ। ଦୁଇ ଲୋକର ଏଲସିଏମ୍ ନେନା 30, ଲସାଗୁ ନେନା। ତା ପଛେ କାଣା କନା? ଇ ଦୁଇ ଲୋକର ଗୁଟେ ଦିନର କାମ ବାହାର କରିଦେନା, ହରଣ କରି କରି। 10 ତିରି 30, ଇ ତିନ୍ ଯେନ୍ ବଏଲା, ଏର ଗୁଟେ ଦିନର କାମ। 15 ଦୁଣେ 30। ଏବେ ଯେନ୍ ଦୁଇ ଯେନ୍ ବଏଲା, ବିର ଗୁଟେ ଦିନର କାମ ହେଲା। ଏବେ କାଣା କନା? ବି 9 ଦିନେ କାମକେ ସରେଇଛେ ବୋଲଛେ, ବିକେ 9 ଦିନ ତ କାମ କରେଇଦେନା। ବି ଗୁଟେ ଦିନେ ଦୁଇ କାମ କଲା, 9 ଦିନେ କେତେ କାମ କଲା? 9 ଦୁଣେ 18। ଟୋଟାଲ କାମ କେତେ? 30। 30ନୁ ଆମେ ବିର କାମକେ ମାଇନସ୍ କରିଦେନା, କଟେଇଦେନା। 30ରୁ 18 ଗଲେ କେତେ? 12। ଏବେ ଯେନ୍ 12 କାମ ଅଛେ, 12 କାମକେ କାହାକେ କରାମା? ଏକେ କରେଇଦେମା ଆମେ। ଏ ଗୁଟେ ଦିନେ ତିନ୍ କାମ କଲା, 12 କାମକେ କେତେ ଦିନେ କରମା? 12 ବାଇ 3 ସମାନ 3 ଚଉ 12, 4 ଦିନେ। ବୁଝିହେଲା ଏବେ? ଠିକ୍ ଅଛେ। ନେକ୍ସଟ କ୍ୱେଶ୍ଚନ ଦେଖ ପିଲାମାନେ, ଇ କ୍ୱେଶ୍ଚନକେ ଫାର୍ଷ୍ଟ ବୁଝମା। ଇ କ୍ୱେଶ୍ଚନ ବି ପୁରା ସେମ୍ ଅଛେ ପିଲାମାନେ, ଏନେ ଖାଲି ନମ୍ବର ଟିକେ ବଦଲେଇ ଦେଇଛେ, ନହେଲେ ଇ କ୍ୱେଶ୍ଚନ ବି ସେ କ୍ୱେଶ୍ଚନ ସାଙ୍ଗେ ଟିକେ ସମାନ ଅଛେ, ହେଲା। ତମେ ମୁଇଁ କ୍ଲାସ୍ କରି ସାରିଲା ପରେ ତମେ କାଣା କର, ବାକି ଟାଇମରେ ଯେତେବେଲେ ଘରେ ବୋଲେ ନେକ୍ସଟ ଟାଇମ୍ ଯେତେବେଲେ ପ୍ରାକ୍ଟିସ୍ କରବ ପିଲାମାନେ, ନି ଦେଖିକରି ପ୍ରାକ୍ଟିସ୍ କର। ପାରେ ପାରେ ଦେଖିକରି କ୍ଲାସ୍ ନୋଟ୍ ବନାବ, ତା ପଛେ ଇ କ୍ୱେଶ୍ଚନକେ ନି ଦେଖିକରି, ବୋଲେ କ୍ୱେଶ୍ଚନକେ ଲେଖିଦେବ, ତା ପଛେ ଆନ୍ସର ନି ଦେଖିକରି ତମେ ନିଜେ ପ୍ରାକ୍ଟିସ୍ କରବ ତା ପଛେ, ହେଲା। ଠିକ୍ ଅଛେ। କ୍ୱେଶ୍ଚନକେ ପଢ଼ିଦେମା। A and B can complete a work in 20 days and 30 days respectively. A and B start working together, but after some times B left the work and whole work will be complete in 16 days. Then calculate after how much time B left the work ବୋଲଛେ। ଇନୁ ଆମେ କାଣା ବୁଝନା ପିଲାମାନେ? ଏ ଗୁଟେ କାମକେ 20 ଦିନେ କଲା, ବି ଗୁଟେ କାମକେ 30 ଦିନେ କରିପାରିଲା। ଏ ଆର୍ ବି ମିଶିକରି କେତେ ଦିନ ତ କାମ କଲେ, କିନ୍ତୁ ହେଲା କେତେ ଟାଇମ୍ ପରେ ବି କାମକେ ଛାଡ଼ିକରି ପଲାଲା, ଆର୍ ସେ ପୁରା କାମ କମ୍ପ୍ଲିଟ୍ ହେଲା କେତେ ଦିନେ? 16 ଦିନେ। ବି ସେ କାମ ଛାଡ଼ିକରି ପଲାଲା କି ଟୋଟାଲ କାମକେ କମ୍ପ୍ଲିଟ୍ ହେଲା 16 ଦିନେ। ବାହାର କର କେତେ ଟାଇମ୍ ପରେ ବି କାମ ଛାଡ଼ିକରି ପଲେଇଛେ ବୋଲଛେ। ଏବେ ଭାବ ଯେ ବି ଯେତେବେଲେ କାମ ଛାଡ଼ିକରି ପଲାଲା, କାମ କମ୍ପ୍ଲିଟ୍ ହେଲା 16 ଦିନେ। ଏବେ ଯେନ୍ କାମ ଯେନ୍ ସରଲା, 16 ଦିନେ କମ୍ପ୍ଲିଟ୍ ହେଲା, ଇ କାମକେ ଏବେ କିଏ ସରେଇଛେ? ଏ କରିଛେ, ଏ କରିଛେ। କାଁ ହେଲା ବୋଲେ ବି ତ କାମ ଛାଡ଼ିକରି ପଲାଲା ନ, ବାକି କାମକେ କିଏ କରବା? ଏ ଏକା କରବା। ଏନ୍ତା ହେଲେ ଏ ହେନ୍ତା ହେଲେ 16 ଦିନେ ସେ କାମକେ କମ୍ପ୍ଲିଟ୍ କରିଦେଇଛେ। ଠିକ୍ ଅଛେ, ବୁଝଲ ଏବେ? ଚାଲ କ୍ୱେଶ୍ଚନ୍ କର୍ମା। ଏଲସିଏମ୍ ନେମା ଏ ଆର୍ ବି। ଏ ଆର୍ ବି ଏଲସିଏମ୍ ନେଲେ କେତେ ହେବା? ଏ ରଟା କେତେ? 20 ଦିନ। ବି କେତେ ଦେଇଛେ? 30 ଦିନ ଦେଇଛେ, ହେଲା। ଦୁଇ ଲୋକର ଏଲସିଏମ୍ ନେଲେ କେତେ ହେବା? 60। ଦୁଇଟା ଖେନ୍ଦାନେ ଅଛେ, 30 ଦୁଣେ 60, 20 ତିରି 60। ଏବେ ଯେନ୍ ଦୁଇ ବହିଲା, ବି ର ଗୁଟେ ଦିନର କାମ, ଆର୍ ଇ ଯେନ୍ ତିନ୍ ବହିଲା, ଏ ର ଗୁଟେ ଦିନର କାମ। ଇଟା ମୁଇଁ ଆଗରୁ ବି ବତେଇଛେଁ ମୁଇଁ, କେନ୍ତା ବହିଲା ଯେ। ଦୁଇଟାକେ ହରଣ କରିଦେଲା କି ଇଟା ବହିଲା, 20 ଆର୍ 60କେ ହରଣ କରିଦେଲା କି ତିନ୍ ବହିଲା। ଇ ତିନ୍ ହଉଛେ ଏ ର ଗୁଟେ ଦିନର କାମ, ଦୁଇ ହଉଛେ ବି ର ଗୁଟେ ଦିନର କାମ। ଆର୍ ଇ 60 ହଉଛେ କାଣା? ଟୋଟାଲ କାମ। ତାପରେ ଆମେ କାଣା କର୍ମା ଏବେ? ବି ତ କାମ ଛାଡ଼ିକରି ପଲାଲା। ଏ କେତେ ଦିନ କାମକେ ସରେଇଛେ? 16 ଦିନେ। ଏ କେ ଆମେ 16 ଦିନ କାମ କରେଇଦେମା। ଏ ଗୁଟେ ଦିନେ କେତେ କାମ କରିଛେ? ତିନ୍ କାମ କରିଛେ। ଗୁଟେ ଦିନେ ତିନ୍ କାମ କଲା, 16 ଦିନେ କେତେ କାମ କରବା? 16 ଦିନେ। ଏ ଗୁଟେ ଦିନେ ତିନ୍ କାମ କଲା, 16 ଦିନେ କେତେ କାମ କରବା? 16 ତିରି 16 ଗୁଣନ 3, 16 ତିରି କେତେ? 48। ବୁଝିହେଲା ନା? ଏ ଗୁଟେ ଦିନେ ତିନ୍ କାମ କଲା, 16 ଦିନେ କେତେ କାମ କଲା? 16 ଇଣ୍ଟୁ 3, 16 ତିରି 48। 48 କାମ ଏବେ କିଏ କଲା? ଏ କରିଛେ ଏଇଟା। ଟୋଟାଲ କାମ କେତେ? 60। 60 ନୁ ଏବେ A ର କାମ ମାଇନସ୍ କରିଦେମା ଆମେ। 60 ମାଇନସ୍ 48 ସମାନ କେତେ? 10ରୁ 8 ଗଲେ 2, 6ରୁ 3 ଗଲେ 5, ରୁ 4 ଗଲେ 1। କେତେ ବଳିଲା? 12 ବଳିଲା। ମୋର୍ କଥା ବୁଝି ପାରଲ ତ? A କେ 16 ଦିନ ତାର କାମ କରେଇ ଦେନା, A ଗୁଟେ ଦିନ ତିନି କାମ କଲା, 16 ଦିନ କେତେ କାମ କଲା? 16 ତିରି 48, 48 କାମ କଲା। ଏବେ ଟୋଟାଲ କାମ 60, 60ରୁ 48 କେ ମାଇନସ୍ କଲେ କେତେ ହେଲା? 10ରୁ 8 ଗଲେ 12 ବଳିଲା। ଏବେ ଯେନ୍ 12 ଯେନ୍ କାମ ବଳିଲା, ଇ କାମ କେ ଏବେ କିଏ କରବା? A କରବା। A କେ ଆମେ କରେଇଦେମା। ନାଇଁ, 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 ସରି, ସରି। A କେ ତ 16 ଦିନ କାମ ଆମେ କରେଇଦେନା, 48 ହେଲା, 48 କେ ମାଇନସ୍ କରିଦେଲା, କେତେ ବଳିଲା? 12। ଏବେ ଯେନ୍ 12 କାମ ହେଲା, ଇଟା କାହାକେ କରେଇଦେମା ଆମେ? B କେ କରେଇଦେମା ଆମେ, ହେଲା। B ଗୁଟେ ଦିନେ କେତେ କାମ କରଛେ? ଦୁଇ କାମ କରଛେ। ଏବେ ଟୋଟାଲ କାମ 12 କେ କେତେ ଦିନ କରବା? 12 କାମ କେ କେତେ ଦିନ କରବା B? ଗୁଟେ ଦିନେ ଦୁଇ କାମ କଲା, 12 ବାଇ 2 ସମାନ 212, 6 ଦିନେ। କେତେ ଇଟା ଆନ୍ସର କେନ୍ଟା? C ହଉଛେ କରେକ୍ଟ ଆନ୍ସର, 6 ଡେଜ୍। ବୁଝିହେଲା ଏବେ? I Hope ପିଲାମାନେ କିଛି ଡାଉଟ୍ ନାଇଁ ଥିବା ନା। ଯଦି କାଣା ଡାଉଟ୍ ହେଲା ବୋଲେ କମେଣ୍ଟ କରିଦେବ, ମୁଇଁ ଆର୍ ଗୁଟେ କେନ୍ ଡାଉଟ୍ କ୍ଲାସ୍ରେ ମୁଇଁ କ୍ୱେଶ୍ଚିନ୍ ମାନେ କରେଇଦେମି, ହେଲା। ଆର୍ ପାରେ ମୁଇଁ ରିପିଟ୍ କରିଦଉଛେଁ, ଦେଖ। A ଗୁଟେ କାମ 20 ଦିନେ, B 30 ଦିନେ କରିପାରଛେ, ତାପଛେ କେତେ ଟାଇମ୍ ପରେ B କାମ ଛାଡ଼ଲା କି ସେ କାମ 16 ଦିନେ ସରି ପାରଲା ବୋଲଛେ। ଆମେ କରିପାରନା ଯେ A 20 30ର ଲସାଗୁ ନେଲା 60 ହେଲା, ତାପଛେ ଇ ଦୁଇ ଲୋକର ଗୁଟେ ଦିନର କାମ ବାହାର କରିଦେନା ହରଣ କରି କରି। ତାପଛେ କାଣା କନା, A କେ 16 ଦିନ ତକ୍ କାମ କରେଇଦେନା। A ଗୁଟେ ଦିନେ ତିନି କାମ କଲା, 16 ଦିନେ 48 କାମ କଲା। କାଁ ହେଲା ଯେ ବୋଲେ B ତ କାମ ଛାଡ଼ିକରି ପଲାଲା। ଏବେ ଯେନ୍ ଟୋଟାଲ କାମ ଯେନ୍ କମ୍ପ୍ଲିଟ୍ ହେଇଛେ 16 ଦିନେ, ସେଟା କିଏ କରିଛେ? A କରିଛେ। ସେଥିର୍ଲାଗି A କେ 16 ଦିନ ତକ୍ କାମ କରିଦେନା, 48 କାମ ହେଲା। ସେ 48 କାମକେ 60ରୁ ମାଇନସ୍ କରିଦେନା, କେତେ ବଳିଲା? 12 ବଳିଲା। 12 ବଳିଲା କି ନି? ଏବେ ଯେନ୍ 12 ବଳିଲା, ଏଟାକେ ଏବେ କିଏ କରବା? A କେ ତ, A ର କାମକେ 48 ତ କରେଇଦେନା A କେ। ଏବେ ଯେନ୍ 12 କାମକେ ଏବେ କିଏ କରବା? B କରବା। B ଗୁଟେ ଦିନେ କେତେ କାମ କରଛେ? ଦୁଇ କାମ କରଛେ। 12 କାମକେ କେତେ ଦିନେ କରବା? 12 ବାଇ 2 ସମାନ 212, 6 ଦିନେ, 6 ଡେଜ୍। ବୁଝିହେଲା ଏବେ? ହଁ। ଆର୍ କାଣା ଡାଉଟ୍ ଥିଲା ବୋଲେ ପଚରି ପାରବ ସେନେ। ଆରୁ ଇ କ୍ୱେଶ୍ଚିନ୍ ମାନେ ଯେନ୍ ଏବେ ଯେନ୍ ଇ ନୋଟ୍ ମାନେ ଯେନ୍ ଲେଖିଛେଁ, କେନ୍ତା କେନ୍ତା କାଣା ହେଲା ଯେ, ଇଟା ତମେ ଯଦି ଚାହୁଁଛ PDF file ବୋଲେ ମୋର୍ ଟେଲିଗ୍ରାମ ଗ୍ରୁପରେ ଜଏନ୍ ହେଇଯାଅ, ସେନେ ଯାଇକି ଡାଉନଲୋଡ୍ କରିଦେବ, ମୁଇଁ ଦେଇଦେମି କ୍ୱେଶ୍ଚିନ୍, ହେଲା। ଠିକ୍ ଅଛେ, ମୁଇଁ ଏବେ ଯେତେ ବି କ୍ୱେଶ୍ଚିନ୍ ପଢ଼ାନି, ଇଟାକେ ଭଲସେ ବୁଝିକି ନୋଟ୍ ବନ। ଯଦି ବି ନି ବୁଝିଲ ବୋଲେ ଆର୍ ପାରି ଭିଡ଼ିଓକେ ଦେଖିଦିଅ ପିଲାମାନେ। ହେଲେ ବି ତମେ ଯଦି ନି ବୁଝିଲ, ଡାଉଟ୍ ଅଛେ ବୋଲେ କମେଣ୍ଟ କରିଦେବ, ମୁଇଁ କ୍ଲାସ୍ କରିଦେମି। ଆର୍ ପ୍ରାକ୍ଟିସ୍ କର ପିଲାମାନେ, ଯେ କରି ଇଟା କରି। ଏକ୍ଜାମରେ କାଣା କରବା ଦେଖ, B left, B କାମ ଛାଡ଼ିକରି ପଲାଲା ଜାଗାନେ A କାମ ଛାଡ଼ିକରି ପଲାଲା ବୋଲବା, 16 ଜାଗାନେ 32 ଦେଇଦେବା। ଏନ୍ତା ହିସାବେ କେତେଟା ଗୁନ୍ଦଲେ ଗୁନ୍ଦଲା କରି ଦେଇ ଦେଇଥିବା, ନାହେଲେ ସିଲାବସ୍ ବାହାରୁ କ୍ୱେଶ୍ଚିନ୍ ନାଇଁ ଆସେନ। ବୁଝିହେଲା ନା? ଠିକ୍ ଅଛେ, କାଣା ଡାଉଟ୍ ଥିଲେ ମତେ କହେବ। ଠିକ୍ ଅଛେ, ଆଜିର୍ ଲାଗି ଏତ୍କି ପିଲେମାନେ। ନେକ୍ସଟ କ୍ଲାସ୍ରେ ଆର୍ ଟିକେ ଲେଭେଲ୍ ବଢ଼ବା ଉପରକେ, ଆର୍ ଟିକେ ଅଲଗା କ୍ୱେଶ୍ଚିନ୍ ମାନେ ଆସ୍ବା। ଆଜିର୍ ଲାଗି ଏତ୍କି। ତ ଯେତେ ଷ୍ଟୁଡେଣ୍ଟ ଇ କ୍ଲାସ୍ ଦେଖଲ ପିଲେମାନେ, ସବକେ thank you. ମୋର୍ ତରଫରୁ ସବକେ ଜୟ ହିନ୍ଦ, ଜୟ ଭାରତ।